ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନକେ ମୋର୍ ସାଇରାମ ସମ୍ବଲପୁରୀ କଲେକ୍ସନରେ ଫେର୍ ଥରେ ସ୍ୱାଗତ ଜଣାଉଛେଁ। ମୁଇଁ ଫେର୍ ଥରେ ନେଇକିନା ଆସିଛେଁ ନୂଆ ନୂଆ ସମ୍ବଲପୁରୀ ଶାଢ଼ୀର କଲେକ୍ସନ, ଯେନ୍ଟା କି ନୂଆଖାଇ ଆସୁଛେ ଆଗେ, ପିନ୍ଧିଲେ ଭଲ୍ ଲାଗ୍ବା। ପହଲା କଲେକ୍ସନ ଚାଲ ଦେଖମା। ଏଇଟା ମୋର୍ ପହଲା କଲେକ୍ସନ ଦେଖୁନ୍, ଗ୍ରୀନ ବର୍ଡରରେ ରେଡ୍ କାମ ହେଇଛେ। ହେଲା। ଦେଖୁନ୍, ତାର୍ ଆଁଚଲକେ ଦେଖିନେମା। ଦେଖୁନ୍, ଆଁଚଲଟା ଗ୍ରୀନରେ ଅଛେ, ବଡିଟା ରେଡ୍‌ରେ ଅଛେ। ଧଡ଼ିଟା କେନ୍ତା ସଫ୍ଟ ବାନ୍ଧ ଧଡ଼ି ହେଇଛେ, ରୁଦ୍ରାକ୍ଷ ବାଗିର ଅଛେ। କେତେ ସୁନ୍ଦର ଦେଖାଯାଉଛେ କଲର କମ୍ବିନେସନଟା। ତାର୍ ବଡି ସାଇଡ୍‌କେ ଦେଖିନେମା। ଦେଖୁନ୍, ବଡି ସାଇଡ୍‌କେ ମୟୂର ମାନେ ଅଛେ, ବକ୍ସରେ ଗମଲା ମାନେ ଅଛେ, ଧଡ଼ିଟା ଗ୍ରୀନ କଲରରେ ଅଛେ, କେତେ ସୁନ୍ଦର ଦେଖାଯାଉଛେ। ଇତାର ଦାମଟା ହଉଛେ 5500 ଟଙ୍କା। ଆସନ୍ ଦେଖମା, ଆମର୍ ଭିଡିଓରୁ ଆଜି ସବୁ ନୂଆ ନୂଆ କଲେକ୍ସନ ଅଛେ। ଗୋଟେ ଦେଖୁନ୍, ଅରେଞ୍ଜ ଆଉ ବ୍ଲାକ୍‌ରେ କେତେ ସୁନ୍ଦର ଦେଖାଯାଉଛେ। ତାର୍ ଆଁଚଲକେ ଦେଖିନେମା ପହଲା। ଦେଖୁନ୍, ଆଁଚଲଟା କେତେ ସୁନ୍ଦର ଲାଗୁଛେ। ଧଡ଼ିଟା ବି ମାଛ ଧଡ଼ି ହେଇଛେ, ଧଡ଼ି ଭିତରେ ବି କାମ ହେଇଛେ ଗୋଲ ଗୋଲ। ତାର୍ ବଡି ସାଇଡ୍‌କେ ଦେଖିନେମା। ତାର୍ ବଡି ସାଇଡ୍‌କେ ଦେଖିନଉନ୍, ବଡି ସାଇଡ୍‌ଟା ବି କେତେ ସୁନ୍ଦର ଦେଖାଯାଉଛେ। ମାଛ ଧଡ଼ିରେ ଅଛେ, ଗୋଲ ଗୋଲ ଅଛେ, ବକ୍ସ ଅଛେ। ମାଛ ଧଡ଼ିଟା ଦେଖୁନ୍ କେନ୍ତା ଚମକୁଛେ ଯେ। ଇତାର ଦାମଟା ହଉଛେ 6000। ନୂଆ କଲେକ୍ସନଟେ ଦେଖମା, ବ୍ଲୁ ଆଉ ରେଡ୍ ଉପରେ ଅଛେ। ଦେଖୁନ୍, ଖୁଲବାର ସାର୍ କି କେତେ ବଢ଼ିଆ ଦେଖାଯାଉଛେ। ବ୍ଲୁ ଆଉ ରେଡ୍‌ର କଲର କମ୍ବିନେସନ ତ ଆଜକାଲ ସମସ୍ତଙ୍କେ ପସନ୍ଦ ଲାଗୁଛେ। ଆପଣମାନକେ ପସନ୍ଦ ଲାଗୁଛେ କି ନାଇଁ, କମେଣ୍ଟରେ ଜଣାବେ। ଦେଖୁନ୍, ଇଟା ଆଁଚଲ, ଆଁଚଲରେ ମାଛ ଡିଜାଇନ ହେଇଛେ, ଧଡ଼ିରେ ସିଂହ ଅଛେ, ମାଛ ଅଛେ, ମଝିରେ ଗୋଲ ଗମଲା ବାଗି ଡିଜାଇନ ଅଛେ। ତାର୍ ବଡି ସାଇଡ୍‌କେ ଦେଖିନେମା। ତାର୍ ବଡି ସାଇଡ୍‌କେ ଦେଖିନଉନ୍, କେତେ ସୁନ୍ଦର ଦେଖାଯାଉଛେ। ମାଛ ଧଡ଼ି ଉପରେ ଅଛେ, ବଡିଟା ବ୍ଲୁ କଲର ଅଛେ। ଦେଖୁନ୍, ଚଉଡ଼ା ବର୍ଡରରେ ବି ଅଛେ, କେତେ ସୁନ୍ଦର ଦେଖାଯାଉଛେ। ତାର୍ ଦାମ ବି ହଉଛେ 6000 ଟଙ୍କା। ଆଉ ଗୁଟେ ଦେଖମା, କଲର ଆଉ ବ୍ଲାକ୍‌ରେ ଅଛେ। ଦେଖୁନ୍, କେତେ ସୁନ୍ଦର ଦେଖାଗଲାନ ତାର୍ ଆଁଚଲଟା। ତାର୍ ଧଡ଼ିଟା ପୁରା ସୁନା କଲର ହେଇଛେ। ଦେଖୁନ୍, ଇଟା ତାର୍ ବଡି ସାଇଡ୍ ଏ, ବଡିରେ ବି ଘର ଘର ଗମଲା ବାଗି ଅଛେ। ଧଡ଼ିଟା କେତେ ସୁନ୍ଦର ଦେଖାଯାଉଛେ। ଦେଖୁନ୍, ମାଛ ଧଡ଼ିରେ ଅଛେ। ତାର୍ ଆଁଚଲକେ ଦେଖିନେମା। ତାର୍ ଆଁଚଲକେ ଦେଖୁନ୍, ଆଁଚଲଟା କେତେ ସୁନ୍ଦର ଲାଗୁଛେ। ଇଥି ଆପଣମାନକେ ବ୍ଲାଉଜ ପିସ୍ ବି ମିଲିଯିବା। ଇଟାର ଦାମ ବି ହଉଛେ 6000 ଟଙ୍କା। ଆଉ ଗୁଟେ ଶାଢ଼ୀ ଦେଖମା। ଆଉ ଗୁଟେ ଶାଢ଼ୀ ଦେଖମା, ଅରେଞ୍ଜ ଆଉ ବ୍ଲାକ୍‌ରେ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଅମ୍ବ୍ରେଲା ଶାଢ଼ୀ କହେସନ୍ ଇଟାକେ। ତାର୍ ଆଁଚଲକେ ଦେଖୁନ୍, ଆଁଚଲଟା ବି କେତେ ସୁନ୍ଦର ଲାଗୁଛେ। ଅରେଞ୍ଜ ଆଉ ବ୍ଲାକ୍‌ରେ ଅଛେ। ତାର୍ ଆଁଚଲରେ କେନ୍ତା ସୁନ୍ଦର କାମ ହେଇଛେ। ତାର୍ ବଡି ସାଇଡ୍‌କେ ଦେଖିନେମା। ତାର୍ ବଡି ସାଇଡ୍‌କେ ଦେଖୁନ୍, ଅମ୍ବ୍ରେଲା ମାନେ ଅଛେ, କେତେ ସୁନ୍ଦର ଦେଖାଯାଉଛେ। କପଡ଼ାଟା ବି କେତେ ସ୍ମୁଥରେ ଅଛେ। ଇତାର ଦାମ ବି ହଉଛେ 6000 ଟଙ୍କା। କଲେକ୍ସନ ଦେଖମା, ନର୍ତକୀ ଉପରେ ଅଛେ, ଟ୍ରିପଲ ବର୍ଡର ଅଛେ, ଟ୍ରିପଲ ବର୍ଡର, ଚଉବଲ ବର୍ଡର ସବୁ ଅଛେ। ଦେଖୁନ୍, ଖୁଲୁନ୍ ସାର୍ କି କେତେ ସୁନ୍ଦର ଲାଗଲାନ। ୟେଲୋ, ମେରୁନ୍, ବ୍ଲାକ୍‌ର କଲର କମ୍ବିନେସନ ହେଇଛେ। ତାର୍ ଆଁଚଲକେ ଦେଖିନଉନ୍, ଆଁଚଲରେ ବାଜା ବଜଉଛନ୍। ଧଡ଼ିଟା, ଇ ବଡିଟା ଝିଲବି ବାଗି ଗୋଲ ଗୋଲ ଅଛେ। ଇନ ଦେଖୁନ୍, କେତେଟା ଧଡ଼ି ଅଛେ। ଇନ ଚାରଟା ଅଛେ, ଫେର୍ ଦୁଇଟା ଅଛେ, ଫେର୍ ଗୁଟେ ଅଛେ, ମଝିରେ ବି ଗୁଟେ ଗୁଟେ ଅଛେ। ତାର୍ ବଡି ସାଇଡ୍‌ର କାମକେ ଦେଖିନେମା। ଦେଖୁନ୍, କଲର କମ୍ବିନେସନଟା କେତେ ସୁନ୍ଦର ଦେଖାଯାଉଛେ। ୟେଲୋରେ ମଝିରେ ଏନ୍ତା ସପ୍ଟା ସପ୍ଟା ବାଗିର ଅଛେ। ଇତାର ଦାମଟା ହଉଛେ 6200 ଟଙ୍କା। ଏଥି ବି ବ୍ଲାଉଜ ପିସ୍ ମିଲିଯିବା ଆପଣମାନକେ। ଆଉ ଗୁଟେ ନୂଆ କଲେକ୍ସନଟେ ଦେଖମା। ଚଉଡ଼ା ବର୍ଡରରେ ଅଛେ, କେତେ ସୁନ୍ଦର ଦେଖାଯାଉଛେ। ରେଡ୍, ମେରୁନ୍‌ର କଲର କମ୍ବିନେସନ, ଧଡ଼ିଟା ବି କେତେ ସୁନ୍ଦର ଲାଗୁଛେ। ରୁଦ୍ରାକ୍ଷ ଧଡ଼ି ବାଗି ଗୋଲ ଗୋଲ ଅଛେ। ଇନର ମୟୂରଟା ଡେବ୍ରି ଗନୁ ଉଡ଼ିକିନା ଆସିଛେ। ଇନ ଗଛ ବାଗିର ଅଛେ, ସାଇଡ୍‌ରେ ସାଇଡ୍‌ରେ ଛୋଟ ଛୋଟ ମୟୂର ମାନେ ବି ଅଛେ। ତାର ବଡିର ସାଇଡ୍‌ର କାମକେ ଦେଖିନେମା। ଇଟା ଦେଖୁନ୍, ତାର ମୟୂର ମାନେ କେନ୍ତା ସାମ୍ନା ସାମ୍ନି ବସିଛନ୍, ଦୁଇ ଜନେ ଦୁଇ ଜନକେ ଦେଖା ଦେଖି ହଉଛନ୍। ଇଟାର ଦାମଟା ହଉଛେ 6300 ଟଙ୍କା। ଆଉ ଗୁଟେ ନୂଆ କଲେକ୍ସନ ଦେଖମା। ଇ କଲରଟା ଦେଖୁନ୍, କେତେ ଡେଜଲିଂ ଆସୁଛେ। ଦେଖୁନ୍, ତଲେ ସପ୍ଟା ବି ଅଛେ। କଲରଟା କେତେ ୟୁନିକ୍ କଲରଟେ ହେଇଛେ। ତାର ଆଁଚଲକେ ଦେଖିନେମା। ଦେଖୁନ୍ ଆଁଚଲକେ, ଆଁଚଲରେ କେଡେ ବଡ଼ଟେ ମୟୂର ଅଛେ, ସାଇଡରେ ଛୋଟ ଛୋଟ ମୟୂର ଅଛେ। ତ ତରାନ ଲହରୀ କମ ବାକି ପଡିଛେ, ଧଡ଼ିରେ ବାନ୍ଧ ଧଡ଼ି ହେଇଛେ, କେତେ ସୁନ୍ଦର ଦେଖାଯାଉଛେ। ତାର ବଡି ସାଇଡକେ ଦେଖିନେମା। ବଡି ସାଇଡଟା ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଇନ ଗଛ ମାନେ ବି ଅଛେ, ଇନ ଘର ଅଛେ, ଘର ଭିତରେ ଛୋଟ ଛୋଟ ଟେରାକୋଟା ମାନେ ନୃତ୍ୟ କରୁଛନ୍। ଇଟାର ଦାମଟା ହଉଛେ 6400 ଟଙ୍କା। ଇଥି ବ୍ଲାଉଜ ପିସ୍ ବି ମିଲିଯିବା। ଆଉ ଗୁଟେ କଲେକ୍ସନ ଦେଖମା। ଆମର ଭିଡିଓରେ ଆଜି ସବୁ ନୂଆ ନୂଆ କଲେକ୍ସନ ଅଛେ। ଆପଣ ମାନକେ ପସନ୍ଦ ଲାଗଲେ ସ୍କ୍ରିନଶଟ କରବେ, କମେଣ୍ଟରେ ବତାବେ କେନ୍ତା ଲାଗୁଛେ। ଇନ ଦେଖୁନ୍, ବଡ ବଡ ମୟୂର ଅଛେ, ବ୍ଲୁ କଲରରେ ହେଇଛେ, ଏଟା ଗୁଟେ ସୁମତି କଲରରେ। ଦେଖୁନ୍ ତାର ଆଁଚଲକେ, ଆଁଚଲଟା କେତେ ସୁନ୍ଦର ଲାଗୁଛେ। ସୁମତି କଲରରେ ରେଡ୍ କଲର କମ୍ବିନେସନ କେତେ ସୁନ୍ଦର ଦେଖାଯାଉଛେ। ତାର ବଡି ସାଇଡକେ ଦେଖିନେମା। ଏଟା ବଡି ସାଇଡକେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଇନ ବଡ ବଡ ମୟୂର ଗୁଟେ ଗୁଟେ ଅଛେ, ଇନ ଛୋଟ ଛୋଟ ମୟୂର ମାନେ ଅଛେ। ଇଟାର ଦାମଟା ହଉଛେ 6400 ଟଙ୍କା। ଆଉ ଗୁଟେ ଶାଢୀ ଦେଖମା, ଯେନ୍ଟା କି ସପ୍ଟା ଉପରେ ଅଛେ। ସପ୍ଟାରେ ବ୍ଲାଉଜ ପିସ୍ ନାଇଁ ମିଲେ, ଲେକିନ୍ ଇଟା ବଡ ସପ୍ଟା ଅଛେ, ଏଥି ବ୍ଲାଉଜ ପିସ୍ ମିଲବା। ଦେଖୁନ୍, କଲରଟା କେତେ ସୁନ୍ଦର ଲାଗୁଛେ। ତାର ଆଁଚଲକେ ଦେଖିନେମା। ଆଁଚଲଟା ଦେଖୁନ୍, କିଛି ଏନ୍ତା ପ୍ରକାରର ଆସିଯିବା। କେନ୍ତା ବଡ ଝୁଟିଟେ ଅଛେ, ସାଇଡରେ ସାନ ସାନ ଝୁଟି ମାନେ ଅଛେ, ବର୍ଡରଟା ବି ଚଉଡ଼ାରେ ଅଛେ। ତାର ବଡି ସାଇଡର କାମକେ ଦେଖିନେମା, କେତେ ସୁନ୍ଦର ଲାଗୁଛେ ଦେଖୁନ୍। ଆପଣ ମାନକେ ପସନ୍ଦ ଲାଗଲେ ସ୍କ୍ରିନଶଟ କରବେ। ଇଟାର ଦାମଟା ହଉଛେ 6500 ଟଙ୍କା। ଆଉ ଗୁଟେ ଶାଢୀ ଦେଖମା, ଇଟା ବି ଗୁଟେ ନୂଆ କଲେକ୍ସନ ଏ। ଦେଖୁନ୍, କଲରଟା କେତେ ସୁନ୍ଦର ଦେଖାଯାଉଛେ, ଲାଇଟ ଗ୍ରୀନ ସବୁ ମିକ୍ସ ଅଛେ ରେଡରେ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ଛୋଟ ଛୋଟ ଫୁଲ ଗୁଟେ ଗୁଟେ ଅଛେ, ଇନ ଝୁଟି ବାକି ଡିଜାଇନ ହେଇଛେ। ଧଡ଼ିଟା ବି ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ତାର ବଡି ସାଇଡକେ ଦେଖିନେମା। ତାର ବଡି ସାଇଡକେ ଦେଖୁନ୍। ତାର ବଡି ସାଇଡକେ ଦେଖୁନ୍, କେତେ ସୁନ୍ଦର ହେଇଛେ। ରେଡ୍ ଅଛେ, ଗ୍ରୀନ ଅଛେ, ଲାଇଟ ହ୍ୱାଇଟ ଅଛେ, କେତେ ସୁନ୍ଦର ଦେଖାଯାଉଛେ। ଇଟାର ଦାମଟା ବି ହଉଛେ 6500 ଟଙ୍କା। ଇଥି ବ୍ଲାଉଜ ପିସ୍ ମିଲିଯିବା। ଆଉ ଗୁଟେ ଶାଢୀ ଦେଖମା। ଦେଖୁନ୍, କେନ୍ତା ଦୁହି ଆଡେ ସପ୍ଟା ଅଛେ, ଚଉଡ଼ା ବର୍ଡରରେ ସପ୍ଟା ଅଛେ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ମାଛ ଧଡ଼ିରେ ଅଛେ। ତାର ଆଁଚଲକେ ଦେଖିନେମା। ଦେଖୁନ୍, ଆଁଚଲଟା କେତେ ସୁନ୍ଦର ଲାଗୁଛେ। ଇନ ବଡ଼ଟେ ଚଉଡ଼ା ପ୍ରକାରର ଝୁଟି ଅଛେ, ଇନ ସାନ ସାନ ପୁରା ଧାରେ ଧାରେ କାମ ହେଇଛେ, କେତେ ସୁନ୍ଦର ଦେଖାଯାଉଛେ ଦେଖୁନ୍। ତାର ବଡି ସାଇଡର କାମକେ ଦେଖିନେମା। ତାର ବଡି ସାଇଡର କାମକେ ଦେଖୁନ୍। ଇନେ ଚଉଡ଼ା ବର୍ଡର ଅଛେ, ବର୍ଡର ଭିତରେ ବି ମୟୂର ମାନେ କେତେ ସୁନ୍ଦର ଭାବେ ବସିଛନ୍। ଇନେ ଚଉଡ଼ା ବର୍ଡରରେ ଅଛେ, ଇନେ ଗୁଟେ ପ୍ରକାରର ମେରୁନ କଲର ଅଛେ, ଇନେ ଗ୍ରୀନ ଅଛେ। ଏଥି ବି ବ୍ଲାଉଜ ପିସ୍ ଆପଣ ମାନକେ ମିଲିଯିବା। ଇଟାର ଦାମଟା ହଉଛେ 7300 ଟଙ୍କା। ଆମର ଭିଡିଓର ଆଜି ଲାଷ୍ଟ ଶାଢ଼ୀ ଦେଖମା। ଦେଖୁନ୍, କେନ୍ତା ପ୍ରକାରର କାମ ହେଇଛେ, ମାଛ ଧଡ଼ି ଉପରେ ଅଛେ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ, ଦୁଇ ସାଇଡରେ ଅଛେ। ଇଟା ଦେଖୁନ୍ ତାର ଆଁଚଲକେ, ଆଁଚଲରେ ବି ଦେଖୁନ୍ କେଡେ ବଡ ମୟୂରଟେ ଅଛେ। ଛୋଟ ଛୋଟ ମୟୂର ମାନେ ସାଇଡ ଆଡେ ଅଛନ୍, ଇନେ ଗଛ ଗୁଟେ ଅଛେ। ଧଡ଼ିଟା ବି ଦେଖୁନ୍ କେନ୍ତା ସୁନେଲି କଲର ହେଇଛେ ମାଛ ଡିଜାଇନରେ। ତାର ବଡି ସାଇଡର କାମକେ ଦେଖିନେମା। ତାର ବଡି ସାଇଡର କାମକେ ଦେଖୁନ୍, କେତେ ଚଉଡ଼ା ବର୍ଡରରେ ସପ୍ଟା ଅଛେ, ଇନେ ମାଛ ଧଡ଼ି ଅଛେ। ଇଟାର ଦାମଟା ହଉଛେ 7800 ଟଙ୍କା। ଇଥି ଆପଣ ମାନକେ ବ୍ଲାଉଜ ପିସ୍ ବି ମିଲି ଯାଉଛେ। ଇଟା ଯଦି ଦୁକାନକେ ଯିବେ, 9000, 9500 ପଡ଼ିଯିବା। ଆମରନୁ ଘିନବେ ବେଲେ 7800 ପଡ଼ିଯିବା ଘରକେ। ଆଜି ଆମର୍ ଶାଢ଼ୀର କଲେକ୍ସନ୍ ଦେଖଲେ, କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜଣାବେ। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର କରବେ। ଫ୍ୟାମିଲି ମେମ୍ବର ମାନକେ ଆମର୍ ଭିଡ଼ିଓକେ ସେୟାର କରିଦେବେ। ଆମର୍ ଡେଲି ଅପଲୋଡ଼ ହଉଛେ ଭିଡ଼ିଓ, ୟୁଟ୍ୟୁବରେ ଦେଖିପାରବେ। ଭଲ୍ ଲାଗିଥିଲେ କାଣା କି? ଭଲ୍ ଲାଗିଥିଲେ ସବସ୍କ୍ରାଇବ୍ କରବେ। ଯେନ୍ ଶାଢ଼ୀ ପସନ୍ଦ ଲାଗବା, ସ୍କ୍ରିନସଟ୍ ନେବେ, ହ୍ୱାଟ୍ସଆପରେ ପଠାବେ। ଯଦି ଆଭେଲେବୁଲ୍ ଥିବା ଫୋନ୍ ପେ କରବେ, ଏଡ୍ରେସ୍ ଦେବେ, ଆମେ ପୋଷ୍ଟରେ କରମୁ, ଯେନ୍ଟା କି 3 ଦିନରେ ପାଇଯିବେ। ରବିବାର ପଡ଼ିଯିବା, ଛୁଟି ଦିନ ପଡ଼ିଯିବା ବେଲେ 4 ଦିନ ଲାଗିଯିବା। କିଛି ବି ଡରବାର ନାଇଁନ। କିଛି ବି ଯଦି ଅସୁବିଧା ହେଲା, ଆମକେ କମ୍ପ୍ଲେନ୍ କରିପାରବେ କି ଆପଣଙ୍କର ଏରିଆର ପୋଷ୍ଟ ଅଫିସରେ ବି କମ୍ପ୍ଲେନ୍ କରିପାରବେ। ଆଜି ଲାଗି ଏତ୍କି, ଫେର୍ ଦେଖାମା ନେକ୍ସଟ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।